ହ୍ୟାଲୋ ସାଙ୍ଗମାନେ, ମୋର୍ ମିନି ବ୍ଲଗ୍କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ମୁଇଁ ବର୍ତ୍ତମାନ ଯାଉଛେଁ ଖେତ୍କେ। ଚାଲନ୍ତୁ ବର୍ତ୍ତମାନ ଖେତେ। ତ ବଢ଼ଲ୍ ଗୁଟେ ଧରିଥିଲି, ଇଟା ଭାବଲି ଯେ ଖାତେଲ୍ ଯିମି ବୋଲିକରି। ତ ବଢ଼ଲ୍କେ ଖାତେଲ୍ ଖାତେଲ୍ ଗଲି। ତାପରେ ଆମର୍ ଖେତର୍ କିନି ବାଟ୍ ସବୁ କାଦୋ ପୁରା, ରାସ୍ତା ପୁରା କେତନି କେତେ କାଦୋ, କାଣା କହବ, ପୁରା ଯେନ୍ତା କାଦୋ। ଇଟା ଆମର୍ ରାଜାରପାହାରେ ଦେଖ, ମୁଇଁ ପହଞ୍ଚିଲା ବେଲାକେ ଘର୍ ଦ୍ୱାର୍ ବନେଇ ବୁନା କରି ରେଡି। ତ ବର୍ତ୍ତମାନ ଦେଖନ୍ତୁ, ଇ ଆମର୍ ଗାଏ ବଲଦ୍ ଆମର୍ ବାବୁ ବାନ୍ଧି ଦେଇକି ପଲାଲାନ। ଇଟା ଦେଖ, ମୁଇଁ ଡୁଲିନୁ ଫାଇନାଲି ପହଞ୍ଚି ଗଲି। ଆଉ ମୁଫଲି ଘିଚି ଦେଖିଲି ଗୁଟେ, ଚାଲନ୍ତୁ ଘିଚିମା ପହେଲା। ତ ଏତ୍କି ସାରା ମୁଫଲି ଘିଚି ସାରଲିନ। ତ ଚାଲନ୍ତୁ ବର୍ତ୍ତମାନ ଯିମା ତୁଲମା ଇଟା। ତ ତୁଲା ସରିଗଲା, ତ ଭୋକ୍ କଲାନ, ତ ଖାଇଯିମା କୁର୍ମା ଘରକେ। ଚାଲନ୍ତୁ ବାସି ପଖାଲ୍ ଖାଏମା। ଖେତର୍ ବାସି ପଖାଲ୍ ବହୁତ ସ୍ୱାଦ୍ କରସି। ତ ଯେ ଯେ ଖାଏବ ସାଙ୍ଗେ ସାଙ୍ଗେ କମେଣ୍ଟ କର। ତ ବର୍ତ୍ତମାନ ଖାଇସାରିକରି ଭାଗ୍ଲୁ ଇଟା ଘରକେ। କାଁ ଆମର୍ ଗାଏର୍ ଛୁଆ ବହୁତ ଭୁକେ ହଉଥିବା, ହେଥିର୍ ଲାଗି ଭାଗ୍ଲୁ ଘରକେ। ତ ଚାଲନ୍ତୁ। ଆମର୍ ଗାଏକେ ଘଡ଼ି ଘଡ଼ି ନେଲି, ଗୁହାଲେ ପହଞ୍ଚି ଗଲି। ତ ଦେଖନ୍ତୁ, ଆମର୍ ଗାଏର୍ ଛୁଆ କେତେ ଭୁକେ ହେଇଯାଉଛେ। ଆମର୍ ପଦ୍ମିନୀ ଇଟା ଥିର୍ ପିଇବାରେ ବ୍ୟସ୍ତ, ତ ତାର୍ ମୁଣ୍ଡର୍ ଠୁଣର୍ ସେଟା ମାନେ ଖୁଲିଦେଲି। ଇଟା ଦେଖ, ଆମର୍ ମାଙ୍କି କିନି ଶୁଇକରି ଇନ୍ତଜାର୍ କରୁଛେ, ମତେ ଦେଖୁଛେ। ଗେଲ ଟିକେ କରିଦେଲି ତାହାକେ, ଯା ଯା ଘରକେ ଯା ବୋଲିକରି କହେଲି। ତାପରେ ଶୁଇ ପଡ଼ଲା ଫେରି। ଫେରି ଇଟା ଦେଖ, ଗୁରସ୍ ଟିକେ ପେଇ ନେଲି ଆମର୍ ପଦ୍ମିନୀକେ। ତାପରେ ଗୁରସ୍ ଟିକେ ଭଙ୍ଗ କଲା ଧୁଇ ନେଲି। ଧୁଇ ଧୁଇ କରି ଭାବଲି ଯେ କେନ୍ତା କର୍ମି, କେନ୍ତା କର୍ମି, ଗୁରସ୍ ସବୁ ଧୁଇମି କି ନାଇଁ ଧୁଏଁ, ସବୁ ଧୁଇମି କି ନାଇଁ ଧୁଏଁ। ତାପରେ ଭାବଲି, ହଁ, ଛାଡ଼େ, ହେତ୍କି ଟିକେ ଧୁଇଦେମି। ଆମର୍ ଛୁଆ ପିଇବା ହେଲେ, ଆମର୍ ପଦ୍ମିନୀ ପିଇବା। ଆମର୍ ପଦ୍ମିନୀ କେତେବେଲୁ ତାର୍ ମା'କେ ନୁରୁଥିଲା ବଏଲେ, ତ ହେତ୍କି ଧୁଇଲି ଗୁରସ୍। ଯାହାର ଗାଏ ବଲଦ୍ ଅଛି, ସାଙ୍ଗେ ସାଙ୍ଗେ କମେଣ୍ଟ ମାଧ୍ୟମରେ କୁହ। ରହିଲି, ନମସ୍କାର, ବାଏ ବାଏ।